ହର୍ ହର୍ ମହାଦେବ୍, ଜୟ ମା ସମଲେଇ, ସବକେ ମୋର୍ ଜୁହାର୍। ତ ମୁଇଁ ଝିଲି ଆପଣମାନକୁ ସ୍ୱାଗତ କରୁଛେଁ ଫେର୍ ଗୁଟେ ମୋର୍ ଛୋଟିଆ ଭ୍ଲଗ୍‌ରେ। ତ ଚାଲନ୍ ଫେର୍ ଆଜିର୍ ଭିଡିଓଟା ଆମେ ଷ୍ଟାର୍ଟ କର୍ମା। ତ ଇନ ମୁଇଁ କାଣା କରି ଆଇଛେଁ ବୋଲି ଭାବୁଛ କାଁ? ଇଟା ଯେନ୍ ନାଇଁ କାଁ ଭାତ୍ ଆମର୍ ଘରେ ବଚି ଯାଉଛେ, ତ ସେ ଭାତ୍‌କେ କିନି ଶୁଖେଇ ଦଉଛେଁ। ଆର୍ ଦିନେ କିନି ଇଟାକେ ବିକବ ବେଲେ ନୁନ୍ ପ୍ୟାକେଟ୍ ଗୁଟେ ହେଲେ ମିଲବା। ଯାହାର୍ ଘରେ ବି କିନି ଟୁକି ଲୋକମାନେ ଯଦି ସକାଲର୍ ଭାତ୍‌କେ ସଞ୍ଜେ ଆର୍ ସଞ୍ଜର୍ ଭାତ୍‌କେ ସକାଲେ ନାଇଁ ଖାଏବେ ବେଲେ କିନି ତାର୍ ଘରେ ଏନ୍ତା ହିଁ ହେସି। ତ ଆମର୍ ଘରେ ବି ବଚି ଯାଉଛେ, କେବେ ଭାତ୍ ଧୁରା ବଚି ଯାଉଛେ, କେବେ ପଖାଲ୍ ଧୁରା ବଚି ଯାଉଛେ। ତ ସେଟାକେ କିନି ମୁଇଁ ଆନିକରି ଉପରେ ନା ଶୁଖେଇ ଦେସି। ତ ଶୁଖଲା ପରେ କିନି ସେଟାକେ ଆମେ ଅଡ଼ା ହିସାବରେ ବିକସୁଁ, ଆର୍ ଯଦି ଦୁଇ ଅଡ଼ା ହେବା ବେଲେ କିନି 10 ଟଙ୍କିଆ ପ୍ୟାକେଟ୍ ଗୁଟେ ଦେଇନେସି। ତ ସେଥିର୍ ଲାଗି କିନି ଇଟା ମୁଇଁ ଶୁଖେଇ ଶୁଖା କରି ଗୁଟେ ଥର କିନି ଶୁଖେଇ ଦେଇଥିଲି, ତ ସେଟାକେ ମୁଇଁ ରାପି ପକାଉଛେଁ, ଆର୍ ଗୁଟେ ଥର କିନି ଶୁଖାବାର୍ ଲାଗି ଛାଡ଼ିଦେମି। ତ ଇଟା କିନି ପାଉଁଚ୍ ଉପରେ, ଆମର୍ କିନି ଛତ୍ ଉପରେ ନାଇଁ ପକାବାର୍ ତାଲେ, ପାଉଁଚ୍ ଉପରକେ ଆଏସୁଁ, ଟିକେ ଟହଲା ଟୁହଲି କରସୁଁ, ଆର୍ ଉପରେ ଯାହା ଯାହା କପଡ଼ା ତା ହଉ କି କାଣା ଗୁଟେ ହେଲେ ବି ଆମେ ଏନ୍ତା ଶୁଖାସୁଁ। ତ କାଲିର୍ କିନି ସକାଲର୍ ଭାତ୍ ବଚି ଯାଇଥିଲା, ଯେନ୍ଟାକି ମୁଇଁ ଖାଇ ନାଇଁ ଥିଲି। ତାପରେ କିନି ବାସି ବଚି ଯାଇଥିଲା ସକାଲେ, ଆର ଦିନ ରାତିଟା, ସେଟା ବି ମୁଇଁ ଖାଇ ନାଇଁ ଥିଲି। ତ ସକାଲ୍ ଭାତ୍‌କେ ସଞ୍ଜେ, ସଞ୍ଜର୍ ଭାତ୍‌କେ ସକାଲେ କେତେ କରି ଖାଏବ କହ? ସବକର୍ ଲାଗି ରାନ୍ଧବ ତମେ, ଆର୍ ତମେ ହିଁ ବାସିଟାକେ କେତେ ଖାଏବ? ତ ହେନ୍ତା ଭାବି କରି କିନି ମୁଇଁ ନାଇଁ ଖାଇଲି। ତ ସବୁଦିନ ସବୁଦିନ ଭଲ୍ ଲାଗ୍ସି କେଁ କହ? ହଁ, ସକାଲେ ଯଦି ସଞ୍ଜଟା ଟିକେ ବଚି ଯାଇଥିବା, ପଖାଲ୍ ପୁଖଲି ବାସି ବୁସା ଟିକେ ଖାଇଦେବ କି କେବେ କେବେ ଅଲସି ଉପର ବେଲିଆ ବି। ତ ସବୁଦିନ ଆମର୍ ଘରେ ଏନ୍ତା ହଉଛେ, ସକାଲଟା ରାତି, ରାତିଟା ସକାଲେ, ସକାଲଟା ରାତି, ରାତିଟା ସକାଲେ, ସବୁଦିନ ବଚି ଯାଉଛେ। ତ ସେଟାକେ କିନି ମୁଇଁ କାଣା କଲି, ନେନି ଶୁଖେଇଦେଲି, ଆରୁ ବିକା ବୁକି କଲେ ହେଲେ 5-10 ଟଙ୍କା ତ ମିଲବା ହେଲେ ବୋଲିକରି। ତ ବାହାରେ ପକେଇଦେବ ବେଲେ ବି କିନି ହେଟାକେ ବହୁତ୍ ଟେ ଖରାପ୍ ହେଇଯାଏସି, ମାନେ ପାଖେ ଆଖେ ବହୁତ୍ ଟେ ସ୍ମେଲ୍ ଆଏସି କିନି, ହେଥିର୍ ଲାଗି କିନି ନାଇଁ କରୁଁ। ରାତିରେ ଜାନୁଛ ଫେର୍ ଆମେ ଦୁଆରେ ଶୁଇସୁଁ, ମଛର୍ କଛର୍ କେତେ ନି କେତେ ଚାବ୍ବା, ଏନ୍ତା ଯଦି ଅବସ୍ଥା କରିକରି ରଖବ ବେଲେ। ତାପରେ କିନି ମୁଇଁ ଯେନ୍ ମାଛ ଭାଜିଥିନି କିନି, ମତେ ମାଛ୍ ଯଦି ହେଇଥିବା ଘରେ, ତେଲ୍ ତେଲ୍ ହେଇଥିବା କିନି ମତେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି କାଣା କଲି, ମୁଇଁ କିନି ପହେଲା ଖୁଦିକିନା ଯେନ୍ ଗ୍ୟାସ୍ ପତର୍ କିନି ସବୁକେ ମଞ୍ଜା ଘଷା କରିଦଉଛେଁ। ପହେଲା ତ ମୁଇଁ ବଢ଼ିଆ ସେ ପୁରା ଗ୍ୟାସ୍‌କେ ଆନଲି, ନିକେ ମଞ୍ଜା ମୁଞ୍ଜି କରିଦେଲି। ତାପରେ ଆସଲି ଘରକେ, ଡବା ପତର୍ ସବୁ ପୁଛା ପୁଛି କରମି। ମାଛ୍‌ର ବିଷର୍ କିନି ମତେ ବିଲକୁଲ୍ ସହନ୍ ନାଇଁ ହୁଏ। ହେଥିର୍ ଲାଗି କିନି ମୁଇଁ ସବୁ ଜିନିଷଟାକେ ସଫା କରବାର୍ ଲାଗି ଚେଷ୍ଟା କରସି। ତାପରେ କିନି ଇନ ଡବାକେ ସଫା କନି। ଡବା ସଫା କରି ସାରଲା ପରେ କିନି ଇନ ମୁଇଁ ଗ୍ୟାସ୍‌କେ ସଫା କରିକିରି ଗ୍ୟାସ୍ ରଖବାର୍ ଠାନ୍‌କେ ବି ସଫା କରମି। ତାପରେ ଯାଇକରି କିନି ଚାହା ନାସ୍ତା ଯାଣା ବି ବନାବାର୍ କଥା ବନାମି। ତ ମୋର୍ କିନି ଗୁଟେ ଖରାପ୍ ଅଭ୍ୟାସ୍, ଏବେ ଟିକେ ଟିକେ ମୁଇଁ ବି ଖରାପ୍ ହେଇଗଲି ନା, ମୁଇଁ ସେଟାକେ ସୁଧରେଇ ପକାଲି ନା। ମତେ କିନି ଯଦି କେନ୍ ଲୋକ କେଚରା ଟିକେ ଦେଖବା କି କେନ୍ ଲୋକ ମଇଲା ଟିକେ ହେଇଥିବା କିନି ମୁଇଁ ଖାଲି ସଫା କରି ବସେଁ। ତାପରେ ଧୀରେ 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 କିନି ମୁଇଁ ଆଏଜକା ଡେଟ୍‌ରେ ବୁଝିଗଲି ଯେ ଆମେ ଯେତେ ଜିନିଷ୍‌କେ ସଫା କରି କରି ରଖମୁ ଆର୍ ହେତେ ହିଁ ମଇଲା ହଉଥିସି, ଆର୍ ସମସ୍ତେ ହେତେ ହିଁ ମଇଲା କରୁଥିସନ୍। ତ ହେଥିର୍ ଲାଗି ମୁଇଁ କିନି ଏବେ ଆର୍ ସଫା କରବାଟା ଏତେ ଧ୍ୟାନ୍ ନାଇଁ ଦିଏଁ। ତ ବାଇଚାନ୍ସ କେବେ କେବେ ସଫା ସୁତରା କରିଦେସି, ଯେହେତୁ ଆମେ ବାହାରେ ରାନ୍ଧୁଛୁଁ ଆରୁ ଯେନ୍ ଗେଷ୍ଟ ଗୁଟେ ବି ଆସ୍ଲେ ପହେଲା ରନ୍ଧା ଘରକେ ହିଁ ଆମର୍ ଠକାବା। ତ ହେଥିର୍ ଲାଗି କିନି ମୁଇଁ ରନ୍ଧା ଘରକେ ସଫା ସୁତରା ରଖବାର୍ ଲାଗି ବହୁତେ ଚେଷ୍ଟା କରସି। ଆରୁ ସବୁ ଜିନିଷଟା କିନି ସଜ୍ ବତର୍ ହେଇକରି ଥିଲେ ମତେ ଭଲ୍ ଲାଗ୍ସି। ଲେକିନ୍ କାଏଁ କରବ, ଯାହାର୍ ଘରତି ଛୁଆ ପିଲା ଦୁଇଟା ଥିବା, ଛୁଆ ପିଲାରୁ ଅଧିକା ସମଝଦାର୍ ମନୁଷ୍ଟେ ଥିଲେ କିନି ସେ ଘରତି ହେନ୍ତା ହେସି। ଇନର୍ ଡବା ହେନ, ହେନର୍ ଡବା ହେନ, ଇନର୍ ଜିନିଷ୍ ହେନ, ହେନର୍ ଜିନିଷ୍ ହେନ, ସବୁ ପୁରା ଖସରି ଖସରି ବୁଲୁଥିସି। ଆର୍ କାହାର୍ ଉପରେ ଯାଇକରି ମୁଡ଼କେ ପିଟବ, ନିଜେ ହିଁ ଲାଷ୍ଟକେ ବଦଲି ଯିବାଟା ହିଁ ଠିକ୍ ହେ ବୋଲିକରି ମୁଇଁ ନିଜେ ହିଁ ବଦଲି ଗଲି। ତାପରେ କିନି ଇନ ଗ୍ରାଇଣ୍ଡର୍‌କେ ବି ଟିକେ ପୁଛାପୁଛି କରିଦେଇଥିଲି, ଅବସ୍ଥା ହେଇଯାଇଥିଲା ମସଲା ମସଲି ବାଟି କରି। ତ ଯେତେବେଲେ ଆମେ ବାହାରେ ଗ୍ରାଇଣ୍ଡର୍‌କେ ବି ରଖୁଛୁଁ, ତ ସଫା ସୁତରା କରି କରି ହିଁ ରଖବାର୍ କଥା। ମୁଇଁ ଯେନ୍ତା ଲୋକର୍ ଘରକେ ଗଲେ କିନି A ରୁ Z ସବୁ ଜିନିଷଟା ଠକେଇ ଆନୁଥିସି, ତ କିଏ ଗୁଟେ ଆମର୍ ଘରକେ ଆସ୍ଲେ ବି ତ A ରୁ Z ସବୁ ଜିନିଷଟା ଠକେଇ ଆନୁଥିବେ। ତ ହେନ୍ତା ଭାବି କରି କିନି ମୁଇଁ ଆଉ ସବୁ ଜିନିଷ୍‌କେ ସଫା କରବାଟା ଠିକ୍ ଭାବସିଁ। ତାପରେ କିନି ଇନ ମୁଇଁ ଗ୍ୟାସ୍‌କେ ଆନ୍‌ଲି, ଆରୁ ଇନ କିନି ଆମର୍ ଗ୍ୟାସ୍ ରଖବାଟା ବି ଟିକେ ଛୋଟ୍ ହେଇଯାଉଛେ। ତ ଇନ ମୁଇଁ କେତେ ଦିନୁ କହୁଛେଁ, ମାନେ ଆଜିରୁ ନାଇଁ କହେବାର୍, ଆଜିରୁ ନାଇଁ କହେବାର୍, ବର୍ଷେ ହେଇଗଲା ନା, ମାର୍ବଲ୍ ଗୁଟେ ବସେଇ ନିଅ, ମାର୍ବଲ୍ ଗୁଟେ ବସେଇ ନିଅ ବୋଲିକରି। ଲେକିନ୍ ଇମାନେ ଆମର୍ ମାର୍ବଲ୍ ବସାବାଟା ତ ବହୁତ୍ ଦୂରର୍ କଥା, ଇ କଥାକେ ମାନେ କେବେ ଭାବବାର୍ ବି ନାଇଁ। ତ ସେଥିର୍ ଲାଗି କିନି ମୁଇଁ ତଲେ ନା ଗୁଟେ ଟେକ୍ନା ଦେସି। ଇ ସାଇଡ଼୍‌ରେ ଯଦି କିନି ଓଜନ୍ ଗଞ୍ଜ ଗୁଞ୍ଜା ବସାଲେ ଭେଲ୍ ଉଲ୍ଟି ଯିବା ବୋଲିକରି କିନି ମତେ ବହୁତେ ଡର୍ ବି ଲାଗୁଥିସି। ସତ୍ କଥା ଇଟା, କେତେବେଲେ ଉଲ୍ଟି ବି ଯିବା, ଓଜନ୍ ଗଞ୍ଜ ଯଦି ବସେଇ ଦେଇଥିବ, ସିଆଡ଼େ ଉସାସ୍ ହେଇଥିବା, ଇଆଡ଼େ ଓଜନ୍ ହେଇଥିବା, ତ କେତେବେଲେ ଇଟା ଇ ବି ହେଇଯିବା, ହେ କିନି? ତ ତାପରେ କିନି ଇନ ମୁଇଁ ଏବେକା ବନାମି ନାସ୍ତା। ନାସ୍ତାରେ କାଣା ବନାମି ଯେ ପାଏନ୍ ଇ କରୁଛେଁ ଯେ ଆପଣମାନେ ଆଗକେ ଆଗକେ ଦେଖନ୍, ଜାନିଯିବେ। ତ ଦେଖ, ମୁଇଁ କିନି ଯେତେ ହେଇପାରବା କିନି ଇ ଯେନ୍ ଫାଷ୍ଟ ଫୁଡ଼୍‌ରୁ ଦୁରିଆ ରହବାର୍ ଲାଗି ଚେଷ୍ଟା କରୁଛେଁ। ଆରୁ କେତେ ଦିନ୍ ହେଲା କିନି ମୁଇଁ ଡାଏଟିଂ ଏକ୍ସରସାଇଜ୍ କରବାରୁ ସାଙ୍ଗେ ସାଙ୍ଗେ କିନି ବହୁତ୍ ଜିନିଷ୍‌କେ ମୁଇଁ ଇଟା କରବାର୍ ଲାଗି ଚେଷ୍ଟା କରୁଛେଁ। ଲେକିନ୍ ଚେଷ୍ଟା ହିଁ କରୁଛେଁ ମୁଇଁ, ମୋର୍ ଥୁତନା ଉପରେ କଣ୍ଟ୍ରୋଲ୍ ନାଇଁ ହେଇପାରବାର୍। ତ ଏବେ ହିଁ ପୁଛାପୁଛି କରିଛେଁ। ତ ଇନ ଯଦି ମୁଇଁ କିଛି ଜିନିଷ୍ ବି ବାହାରକେ ବାହାର କରମି ବେଲେ ବି କିଛି ତ କେଚରା ନାଇଁ ହେବାର୍ ବେନି। ଏଇଟା ବାହାରେ ଏଖା ବାହାର କରି ପକାନି, ତଲେ ଯେନ୍ତା ନାଇଁ କହେବେ ମାର୍ବଲରେ ବୋଲ। ତ ଏବେ ହିଁ ଜଷ୍ଟ ପୁଛିଛେଁ ତ କେନ ମଇଲା ହେଇଛେ ବେନି। ଆରୁ ତାପରେ କିନି ବାକିଟାକେ ରଖିଦେଲି। ଯାହା ବି ବନାସି କିନି ମୁଇଁ ଘରେ ବନାସି, ଆର୍ ମତେ ଘରେ ବନାଲାଟା ହିଁ ବହୁତେ ଭଲ୍ ଲାଗ୍ସି। ଯେନ୍ତା ବି ବନେଇଥାଉ, ଲେକିନ୍ ଆମେ ଘରେ ଯେନ୍ଟା ବନଉଛୁଁ ସେଟା ହିଁ ଭଲ୍ ଲାଗ୍ସି। ତ ଇଟା ଯଦି ଆମେ କିନି ଘରେ ବନେଇ କରି ଖାଉଛୁଁ, ଅନହେଲ୍ଦି ଜିନିଷ୍ ଅନହେଲ୍ଦି ହିଁ ହେସି। ଆରୁ ଏଟାକେ କିନି ମୁଇଁ ପହେଲା ତ ଡବକିବାର୍ ଲାଗି ତେଲ୍ ଟିକେ, ନୁନ୍ ଟିକେ ଦେଇକରି ଛାଡ଼ି ଦେଇଛେଁ। ସବୁଦିନ୍ ତ ବନାଉଛେଁ, ପ୍ରାୟ ହି ବନଉଛେଁ ମୁଇଁ। ଦେଖ, ଆନିଛେଁ ବେଲକେ ତ ବନାବାର୍ ଲାଗି ପଡ଼ବା ଏଖା, ନାଇଁ ହେଲେ ଫେର୍ ଖରାପ୍ ନାଇଁ ହେଇଯିବା, ବର୍ଷ ବର୍ଷ ରଖିଥିବ ଯେ। ହେଥିର୍ ଲାଗି ଭାବସିଁ କିନି ବନେଇ ବୁନା ଦେସିଁ ବୋଲିକରି। ତାପରେ ଫେର୍ ପୁଛାପୁଛି ଟିକେ କରିଦେଲି। ମୁଇଁ ଯେତେବେଲେ ବି କିନି ଯେଁ କାମ୍ଟେ କରୁଥିସି, ଏନ୍ତା ପୁଛା ମାରି ଦଉଥିସି, ଟିକେ ଟିକେ ମାରି ଦଉଥିସି। ମୋର୍ ଇଟା ଗୁଟେ ଅଭ୍ୟାସ୍ ଏ। ଗ୍ୟାସ୍କେ ବି କିନି ପୁଛୁଥିସି, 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 ଆର୍ ଗ୍ୟାସ୍ ରଖବାର୍ ଠାନ୍କେ ବି ପୁଛୁଥିସି, ପୁଛୁଥିସି, ପୁଛୁଥିସି। ତ ବନେକରି ଟିକେ ଇଟା ଡବକିଲା ପରେ କିନି ମୁଇଁ ଇଟାକେ ଛାନି ଦେଇଥିଲି ଛାନବାର୍ ତି। ଆରୁ ଯେନ୍ ପକଡ଼ ଗୁଟେ ଆନଲି ଯେ ବହୁତ୍ ସୁବିଧା ହଉଛେ। ଆଗ କପଡ଼ାରେ କରୁଥିନି ବେଲକେ କିନି କପଡ଼ାର ଆଦତ୍ ହେଇଥିଲା, ଏବେ ପକଡ଼ର ଆଦତ୍ ହେଇଛେ। ଭଲ୍ ଲାଗ୍ସି ବୋ, ଏଥି ଯଦି କାଏଁ ଜିନିଷ୍ଟେ ଧରବ ବେଲେ କିନି ଏନ୍ତା ରିସ୍କ ନାଇଁ ଥାଏ ବାଗି ଲାଗ୍ସି ମତେ। ତାପରେ କିନି ଥଣ୍ଡା ପାନି ଟିକେ ଦେଇଦେନି ଯେନ୍ ଚାଉମିନରେ। ତାରପରେ ଇନ ମୁଇଁ ସବୁ ଜିନିଷ୍କେ କାଟଲି, ଆରୁ ବିଟରୁଟ୍, ଗାଜର, ତାପରେ ସିମଲା ମରିଚ, ତାପରେ ପିଆଜ, ତାପରେ ପତରକୁବି, ଏନ୍ତା ସବୁ ଜିନିଷ୍କେ କାଟାକୁଟି କରିକିରି ଇଟାକେ ମୁଇଁ ସାଇଡ଼୍ରେ ରଖମି। ଆର୍ କଢ଼େଇକେ ବସେଇ ଦେଇଛେଁ, ଆରୁ ହାଲକା ହାଲକା ସାୟଦ୍ ଗ୍ୟାସ୍ ବି ଜଲୁଛେ। ଗ୍ୟାସ୍ର ଆମର୍ କିନି ଲାଇଟର୍ଟା ନାଇଁ ନା କିନି, ହେଥିର୍ ଲାଗି କିନି ଗ୍ୟାସ୍କେ ହେନ୍ତା ଜଲେଇ କରି ବି ଛାଡ଼ବାର୍ ଲାଗି ପଡୁଛେ ମତେ। ତ ପୁରା ଫଟାଫଟ୍ 90 ସ୍ପିଡ଼ରେ କିନି ଇଟା ମୁଇଁ କଟାକୁଟି କରିଦେଲି ପୁରା ଜଲ୍ଦି ଜଲ୍ଦି। ଆରୁ ତାରପରେ କିନି ଗାଜର ଗୁଜରା ସବୁକେ ଟିକେ ଟିକେ କାଟି କୁଟା ଦେନି। ଆରୁ ତ ବସ୍, ଇନ ସବୁ କଟାକୁଟି ସରଲା ପରେ କିନି ତେଲ୍ ଟିକେ ଦେଇଦେଲି। ତେଲ୍ ଦେଇକରି ଇନ ମୁଇଁ ସବୁ ଜିନିଷଟାକେ ଝପେଇ ଦେମି। ଆଉ ଇଟାକେ ବଢ଼ିଆ ସେ ଫ୍ରାଏ କରିଦେମି। ତାପରେ କିନି ବୋଇଲେ ହାଇ ଫ୍ଲେମ୍ରେ ହିଁ ଫ୍ରାଏ କରମି, ପୁରା ହଟ୍ ତେଲ୍ ଗରମ ଥି। ଆରୁ ନାହେଲେ କିନି ଇଟାର ଯେନ୍ ପାଏନ୍ଟା ପଝରିସି କିନି, ତ ଭଲ୍ ନାଇଁ ହୁଏ। ତ ଇନ ତାପରେ ଇଟାକେ ଫ୍ରାଏ କରିଦେମି। କଞ୍ଚା ମିର୍ଚା ଦୁଇ ତିନିଟା ବି ଦେଇଛେଁ, ମତେ ଭଲ୍ ଲାଗ୍ସି କଞ୍ଚା ମିର୍ଚା ଦେଲେ, ହେଥିର୍ ଲାଗି। ଆରୁ ଇଟା ଯେବେ ବି ବନାସି କିନି, ଆମର୍ ନନୀ ଥିଲେ, ଆମର୍ ନନୀକେ ଟିକେ ବାଗି ଦେସି। ତ ଆମର୍ ନନୀ ନାଇଁ ନା, ଗଲେ ନା ବୋଲେ ତ ରଜ ଦିନ ତାକର୍ ଶାଶୁର୍ ଦେହ ବହୁତ୍ ଖରାପ୍ ହେଲା, ତ ହେଥିର୍ ଲାଗି ସେମାନେ ଗଲେ ନା। ତ ନନୀକେ ନାଇଁ ଦିଏ ନା, ମୁଇଁ ଖାଏମି, ବେଙ୍ଗ ଟିକେ ଦେମି, ଆର୍ ଆମର୍ ଅଂଶିକା ଆରୁ ଆମର୍ ଆୟୁ କିନି ଇଟା ଟିକେ ପସନ୍ଦ ନାଇଁ କରେ, ଘରେ ବନାଲାଟାକେ ମନ୍କେ ହିଁ ନାଇଁ କରେ। ଇଥର ଯେତେବେଲେ ଝାଡ଼ା ବାନ୍ତି ହେଲା କିନି, ଗୁପଚୁପ୍ ଚାଟ୍ ଖାଇକରି ବାହାରର୍ଟା, ଘରେ ବନାଲେ ଦେଖ କେତେ ବଢ଼ିଆ ବନାସି, ଫିର୍ ବି ତାହାକେ ବାହାରର୍ଟା ହିଁ ଭଲ୍ ଲାଗ୍ସି। ତ ବାହାରକେ ଯେତେବେଲେ ଯାଇକରି ଖାଇଲା କିନି ଗୁପଚୁପ୍ ଚାଟ୍, ତାପରେ ଝାଡ଼ା ବାନ୍ତି ଯେତେବେଲେ ହେଲା କିନି, ହେତେବେଲେ ଟିକେ ଭାବିଛେ ଯେ ନାଇଁ, ଘରର୍ ଜିନିଷ୍ ହିଁ ଭଲ୍ ଥିସି ବୋଲି। ହଁ, ଟେଷ୍ଟରେ ସେ ସମାନ ନାଇଁ ହେଇପାରବା, ଲେକିନ୍ ହେଲ୍ଥରେ ତ ସେ ସମାନ ହେଇପାରବା, ସେନୁ ଅଧିକା ହିଁ ଭଲ୍ ଥିବା ଜିନିଷ କିନି। ତ ହେତିନା ଭାବିକରି ସେମନକେ ଯେନ୍ ଜିନିଷଟା କରି କରି ଦବ କିନି, ସେ ଆରୁ ମନ୍କେ ନାଇଁ କର। ହଁ, ଆମର୍ ଅଂଶିକା କିନି ବହୁତ୍ ମନ୍କେ କରସି, ଆର୍ ସେ ବି ଖାଏସି, ମୁଇଁ ବି ଖାଏସି। ବାହାରର୍ ଜିନିଷ୍, ବାହାରର୍ ଟେଷ୍ଟ ଏନ୍ତା କାଏଁ ଯେ ନାଇଁ ଲାଗେ କି ମୁଇଁ ଇଥି କିନି ଅଦା ରସୁଣର ପେଷ୍ଟ ନାଇଁ ଦିଏଁ, କେତେ ଆର୍ ଘାଏ ବାଟୁଥିବ ବୋଲିକରି ମୁଇଁ ଅଦା ରସୁଣର ପେଷ୍ଟ ବନେଇ କରି ବି ନାଇଁ ରଖେ। ମତେ ଏଟା ସ୍ମେଲ୍ ଦେସି, ଭଲ୍ ନାଇଁ ଲାଗେ। ସାଙ୍ଗେ ସାଙ୍ଗେ ମୁଇଁ ନାଇଁ ବନାହେ କିନି, ହେଥିର୍ ଲାଗି ଅଦା ରସୁଣର ପେଷ୍ଟ ନାଇଁ ଦିଏଁ। ତାପରେ ଗୁଟି ମରିଚର ସେ ଯେନ୍ ପାଉଡର୍ ନାଇଁ ଦିଏଁ, ବସ୍ ଏତ୍କି ଟିକେ ନାଇଁ ଦିଏଁ, ନାଇଁ ହେଲେ ସବୁଟା ହିଁ ଦେସି। ହଁ, ଟିକେ ଟେଷ୍ଟ ଟିକେ କମ୍ ହଉଥିବା, ଲେକିନ୍ ହେଲ୍ଥରେ ବହୁତ୍ ବଢ଼ିଆ ତ ଅଛେ ନା। ଏଟା ବନଉ ବନଉ କିନି ପୁରା ଖରା ଦଉଥିଲା ବେଲକେ କିନି ମୋର୍ ଝାଲ୍ ତ ଘମ୍ ଘମେଇ ଯାଉଥିଲା ରେ ବୁଆ, ନାଇଁ କହନା। ତାପରେ କିନି ଇନ ପହେଲା କିନି ଇଟା ଟିକେ ବେଙ୍ଗ ଟିକେ କାଢ଼ି ନେଇଥିଲି ବୋ। ତାପରେ ମୁଇଁ ମୋର୍ ଲାଗି ବି କାଢ଼ମି, ଆରୁ ଏନ୍ତା ଅଂଶିକା ଲାଗି ବି ଛାଡ଼ି ଦେଇଥିମି। ତ ମୋର୍ ଲାଗି ବନେ ଟିକେ ହିଁ କାଢ଼ମି, କାଏଁ ମୁଇଁ ଟିକେ ବେଶୀ ଖାଏରି ଇଟା କିନି, ହେଥିର୍ ଲାଗି। ତ ଦେଖ ଭାଇ, ଟୁଣ୍‌କେ ମୁଇଁ ମୁର୍ଛି ନାଇଁ ପାରେ, ସତ୍ କହେଲେ ହେବା। ତ ଖାଏବାର୍ ଲାଗି ମୋର୍ ଜନମ୍ ହେଇଛେ। ଆର୍ ଆମେ ତ କୁମ୍ହାର୍ ଲୋକ୍, ଫେର୍ କୁମ୍ହାର୍ ଲୋକର୍ ପେଟ୍ ଫେର୍ କେଡ଼େ ଥିସି, ଭଣା ଏଡ଼କି। ଆର୍ ଭଣା ଏଡ଼କି ପେଟ୍‌କେ ପୁରାବାର୍ ଲାଗି ହେଲେ ତ ଇଟା ବହୁତ୍ ଜରୁରୀ ଅଛେ, ଏତ୍କି ସାରା ଜିନିଷ୍ ଖାଏବାର୍ ଲାଗି। ତାପରେ କିନି ଉପରେ ଟମାଟୋ ସସ୍ ଦେଇଥିନି, ପିଆଜ୍ ଏଇଟା ଟିକେ ଦେଇକରି ଗାର୍ନିସିଂ କରିଦେଇଥିନି। ଓହୋ ହୋ, ଯେନ୍ ଟେଷ୍ଟି ଦିଶିଥିଲା। ତ ଚାଲ ଫେର୍ ମୁଇଁ ଟିକେ ଖାଇ ପକାସି। ଆରୁ ଇଟା ଯଦି ମୁଇଁ ଖାଏସି କିନି ତ ଦୁଇ ପହରର୍ ମୁଇଁ ଭାତ୍ ସ୍କିପ୍ କରିନେସି। ତ ବସ୍, ସେଟା ଥିଲା କଥା। ଆର୍ ଯେନ୍ ବତରେ ଖାଉଛେଁ କିନି, ନିଜେ ବନେଇ କରି ଖାଇବ ବେଲେ ତ ହେଟା ମେହନତର ଫଲ୍ ମିଠା ହିଁ ଲାଗ୍ବା, ହେ କିନି କହ? ସେ ପାଏନ୍ ଭୁରି ପଡ଼ଲେ ଏନ୍ତା ଲାଗ୍ସି କିନି, ଯେନ୍ଟାକି ମିର୍ଚା ଖାଇକି ରସଗୁଲ୍ଲା ଖାଏଲା ବାଗି। ଆଉ ଯେନ୍ ଭିନି ଭିନି ଖୁସବୁ ଆଏସି ନି କେଁ, ମାନେ ମୁଇଁ ତ ସିରିୟସଲି ସତ୍ କହେମି, କେତେବେଲେ କିନି ଟିକେ ବେଟି କରି ଖାଇବି ନେସି ମା ଟିକେ। ଆପଣମାନେ କେବେ ହେନ୍ତା କରିଛନ୍ କାଁ କହେବେ? ମାନେ ପୁରା ଖରା ଦଉଥିବା କିନି, ସେନେ ଭୁରି ଟିକେ ଟିକେ ଥିବା କିନି, ଏନ୍ତା ବାସ୍ନା ଆଏସି କିନି, ମାନେ ଦୁନିଆର ସବୁ ପରଫ୍ୟୁମ୍ ଫେଲ୍ ଏ ଇ ମାଏଟ୍‌ର ବାସ୍ନା ସାମ୍ନାତେ। ତ ଇନ ମୁଇଁ ରୋଡ଼ ନିକେ ଠିଆ ହେଇଛେଁ। ଆକ୍ଚୁଆଲି ମୁଇଁ ଯାଇଥିନି ଆମର ସେ ଦିଅର୍ ଘର୍ ବାଟେ ବୁଲବାର୍ ଲାଗି, ମାନେ ଏନ୍ତା ଟିକେ ଜଷ୍ଟ ଟହଲି ଯାଇଥିନି। ତ ଟିକେ ଭୁରି ଟିକେ ଟିକେ ପଡ଼ଲାକେ ପଲେଇ ଆସ୍ନି, ଇଟା ରୋଡ଼ ନିକେ ଠିଆ ହେଇଛେଁ। ଇନିକେ ଟିକେ ଭିଡ଼ିଓ ହେଲେ ଅପଲୋଡ଼ ହେଇଯିବା ସେତ୍କି ଟାଇମ୍ ତକ୍ ବେନି। ଆରୁ ତ ମସ୍ତ ଭୁରି ଦଉଛେ, ଘୋଡ଼ ଘୋଡ଼ ଚୋଡ଼ ଚୋଡ଼ କଲା ନା, ଟିକେ ଟିକେ ହାଲକା ହାଲକା ଭୁରି ଦଉଛେ। ତ ଟିକେ ପାଏନ୍ ଛାଡ଼ଲା ପରେ ଆପଣମାନଙ୍କ ସହ କଥା ହଉଛେଁ। ସକାଲେ ଯେନ୍ତା ଖରା ଦଉଥିଲା, ସନ୍ଧ୍ୟାରେ ହେନ୍ତା ବର୍ଷା, ତାର୍ ସାଙ୍ଗେ ଧୁକା ପବନ ବି ନର୍ଦି ଆସୁଥିଲା। ତ ମୁଇଁ କିନି ଫଟୋ ଦୁଇଟା ଘିଚି ହେମି ବୋଲି ଉପରକେ ପଲେଇ ଯାଇଥିଲି, ଦେଖି ପାରୁଥିବ ଛତା ଗୋଟେ ଧରି କରି। ଆର୍ ଧୁକା ତ ପୁରା ନର୍ଦି ଆସୁଥିଲା, ପୁରା ଘୁଡୁ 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 କରୁଥିଲା ଜିନିଷ ତ। ଆର୍ ଇଆଡ଼େ ଫେର୍ ମତେ ଡର୍ ଯେ କିନି ମୋବାଇଲ ଯେ ଯଦି ଫିସଲି ଗଲା ଆର୍ ମତେ କିନି ମୋର୍ ମୁନୁ ସାର୍ ନାଇଁ ଛାଡ଼ନ୍ ନା। ବାକି ବାହାରେ କିନି ଆସ୍ଲେ କିନି ଇ ଭ୍ୟୁ କିନି ମୁଇଁ ମିସ୍ ବହୁତ କରେଁ। ଯେତେବେଲେ ଆମର୍ ଘରେ ଥିନି କିନି ଏନ୍ତା ପାଏନ୍ ବାଦଲ ଗୁଟେ ଦେବା ବେଲେ କିନି ମୁଇଁ ଉପରକେ ଦୁଡ଼ବୁଡ଼ ଦୁଡ଼ବୁଡ଼ ପଲେଇ ଯିମି, ପାଏନ୍ରେ ଭିଜି ଭିଜି ଗାଧି ପକାସି। ପକାମି। ଇ ସବୁ ଜିନିଷ୍, ଛୋଟିଆ ଛୋଟିଆ ଜିନିଷ୍ କିନି ବହୁତେ ଖୁସି ଦଉଥିଲା। ତ ଇ ଜିନିଷ୍‌କେ ବହୁତ ମିସ୍ କରେ ମୁଇଁ, ବାର୍ ଦୁଆରେ ଠିଆ ହେଇକରି ଯେତେବେଲେ ଦେଖ୍ମି କିନି। ତ ଏବେ କିନି ବର୍ଷା ଦେବା ବେଲେ ଏନ୍ତା ଉପରକେ ଟିକେ ବାହାରି କରି ପଲେଇ ଆଏସି ଆରୁ ଭ୍ୟୁ ଟିକେ ଦେଖି ପକାସି, ମତେ ଭଲ୍ ଲାଗ୍ସି ବୋ। ଏନ୍ତା ଛୋଟିଆ ଛୋଟିଆ ଜିନିଷ୍‌ରେ ଆମେ କେତେ ଖୁସ୍ ହେଇଯାଏସୁଁ ନା। କେନ୍ ଯଦି ଟିକେ ତାରିଫ୍ କରିଦେବା ଖୁସ୍ ହେଇଯାଏସୁଁ, କେନ୍ କାଣା ଗୁଟେ ଏତ୍କିଟା ଜିନିଷ୍‌ଟେ ମିଲିଗଲା ଖୁସ୍ ହେଇଯାଏସୁଁ, ସବୁ ଜିନିଷ୍‌ରେ ଆମେ ଖୁସ୍ ହେଇଯାଉଥିସୁଁ। ତ ବସ୍ ସେଟା ଥିଲା କଥା। ଆରୁ ଇନ ତାପରେ ତଲକେ ପଲେଇ ଆସ୍ଲି, ବହୁତ ବର୍ଷା ଦେଲା କିନି ହେଥିର୍ ଲାଗି। ତ ଦେଖି ପାରୁଥିବ କେତିନି କେତେ ବର୍ଷା ଦଉଛି। ଆରୁ ଇନ କିନି ବର୍ଷା ସାଙ୍ଗେ ସାଙ୍ଗେ କିନି ଆମର୍ ଇନ ଗଛ୍ ଖୁଟ୍ ବି ଭାଙ୍ଗି ଭୁଙ୍ଗା ଯାଇଛି, ଦେଖଉଛେଁ ମୁଇଁ। କାଦୋତି ଯା ନାଇଁ। ଆ ମୁମା ଥିବା କେଁ? ଆ ମୁମା ଅଛେ କେଁ ଅଂଶିକା? କେନ୍ ଲୋକ୍ ଭାଙ୍ଗଲା ହେଟା? ନା ଦେ, ଗୁଟେ ନି ଅଲଜିଛି ଗୁଟେ, ହଁ ଦେ। ଉପରେ ଅଲଜିଛେ, ଭାଙ୍ଗି କରି ଅଲଜିଛେ। ହଏ। ଏ ନାଇଁ ଯା, ଭାଙ୍ଗି କରି ଅଲଜିଛେ ପରେ, ଭାଗିଆ, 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 ଭାଗିଆ। ଇଟା ମାନେ ସବୁ ଭାଙ୍ଗି ଗଲେ ହେ ଗୁଟେ। ମା, ଗୁଟେ କରି ପାଞ୍ଚଟା ହେଇଯିବୁ ଧନ। ନାଇଁ କେଁ, ଆର୍ କାଁ ବନା ବୋଲତି କେଁ? ତୁଇ ଖରାତେ ବୁଲୁଥିସି ଯେ ହେତିର୍ ଲାଗି ଫୁସା ହରିଆ ବେଟି ନେଲେ ବନେ ହେନ୍ତା ବୋଲସି। ହେଟା ହାତ୍ ଅବସ୍ଥା ହେଇତି ଲାଗେ ଯେ। ଆମର ଅଂଶିକା ଛୁମୁ କେତେ ସୁନ୍ଦରୀ ଦିଶସି ରେ। ଦେଖ। ଛି। ଗଛ୍ ଭାଙ୍ଗି ଯାଇଛେ ଆମର ଇନ। ଦୁକା ଗଡିକେ, ଦୁକା ଗଡି ପାଏନ୍। ଆମ୍ ଥିଲା ଭାଙ୍ଗିଥିତା ହେଲେ ଆମେ ଆମ୍ ହେଲେ ଖାଇଥିତୁ ହେଲେ। ଯେନ୍ତା ବର୍ଷା ଦେଇଛେ ଆରୁ ଛାଡ଼ିଛେ, ତାପରେ କିନି ଘରେ ନା ଦେବ୍ ଅଛନ୍ ଆମର୍, ତ ସେଥିର୍ ଲାଗି କହେଲେ ଚାଲ ପକୋଡ଼ି ଟିକେ ବନା ବୋଲିକରି। ତ ମୁଇଁ ସାଙ୍ଗେ ସାଙ୍ଗ୍ ସୁଖା ଲେସିଙ୍ଗା ପତର୍, ପିଆଜ୍, କଞ୍ଚା ମିର୍ଚା ଦେଇଦେଲି। ଆଏଜ୍ କିନି ଅଦା ଲେସୁନ୍ ବଟା, ଧନିଆ ପତର୍ ବଟା କିଛି ବି ନାଇଁ ଦେଲି, କେଥିର୍ ଲାଗି ଲାଇଟ୍ ନାଇଁ ଥିଲା। ଆରୁ ଜାଣା ବି ମୁଇଁ ବନଉଛେଁ, ଇଟା ମୁଇଁ ମୋବାଇଲ୍ ଲାଇଟ୍ ଜଲେଇ କରି ବନଉଛେଁ, ହେଥିର୍ ଲାଗି କିନି ଆପଣମାନଙ୍କୁ ସବୁ ବ୍ୟାକ୍ କ୍ୟାମେରାରୁ ହିଁ ଦେଖଉଛେଁ। ତ ସବୁକେ ମୁଇଁ କିନି ଚଟକି ଚୁଟକା ଦେନି, ତାପରେ ତେଲ୍ ଗରମ୍ କରିଦେନି। ଲାଇଟ୍ ତ ଗୋଲା ଗୋଲ୍ ଗୋଲ୍ ହେଇଯାଇଛି, ଆର୍ ଯେତେବେଲେ ବାଦଲ୍ ପାଗ୍ କରସି ତ ଆମର୍ ରନ୍ଧା ଘରେ ବି ହାଲକା ହାଲକା ଟିକେ ଟିକେ ଖାଲି ଉଙ୍କିଆ ଆଏସି। ଆଗେ ଭିତର୍ କ୍ୱାର୍ଟରରେ ରାନ୍ଧୁଥିନୁ ବେଲକେ ସେ ଭିତର୍‌କେ ତ ରଚେ ବି ଉଙ୍କିଆ ନାଇଁ ଯାଉଥିଲା। ଇଟା ତ ଏବେ ବାହାରେ ଦୁଇଟା ତିନିଟା ଝରକା କବାଟ୍ ଏନ୍ତା ହେଇକରି ଦେଖ, ଆମର୍ ପର୍ଚି ରେଖା କିନି, କବାଟ୍ ଗୁଟେ ଅଛେ, ତାର୍ ସଙ୍ଗେ ତିନିଟା ଝରକା ଅଛେ, ତ କେତେ ଉଙ୍କିଆ ଆସ୍ବା କହ କିନି? ତ ଇନ ଚଟକି ଦେଲି ବଢ଼ିଆ ସେ କରି, ତାପରେ କିନି ଟିକେ ମୁଇଁ ଏଇଟା ଚେକ୍ କରି ଦେଖିନି ଯେ ହେଇଛେ କି ନାଇଁ ହେଇଛେ ବୋଲିକରି। ଆର୍ ତାପରେ କଟା ଚାମୁଚରେ ବନାବାର୍ ଲାଗି ଚେଷ୍ଟା କଲି, ଯେନ୍ଟା କି ବିଲକୁଲ ବି ନାଇଁ ହେଇ ପାରଲା। ତାପରେ କିନି ମୁଇଁ ହାତ୍ ହିଁ ଆମର୍ ଜିନ୍ଦାବାଦ୍ ଏ, ଆର୍ ହାତ୍‌ରେ ହିଁ ଆମର୍ ସବୁ ବନସି, ଆର୍ ହେଥିର୍ ଲାଗି ଯେ ହାତ୍ ହୁଏନି, ତାପରେ ହାତେ ହିଁ ବନେଇ ପକାନି। ତ ଦେଖ, ଆମେ କିନି କେଁ ଜିନିଷ୍ଟେ ଯାହା ବି ଆମେ ଖାଉଁ, ଯେତେ ବି କଟା ଚାମୁଚରେ ଖାଉଁ, ଯାହାଣା ବି, ଲେକିନ୍ ଆମର୍ ହାତ୍ର ସ୍ୱାଦ୍ କିନି କାହିଁ ବି ନାଇଁ ଆସେ, ଜାନିଛ? ଆର୍ ଯେନ୍ ଆମେ ହାତ୍‌ରେ ଯେନ୍ ଜିନିଷ୍ଟା ବନାସୁଁ କିନି, ସେ ଜିନିଷ୍ଟା ଆମେ ଭାବସୁଁ ଯେ କିନି ଯଦି ଆମେ ହାତ୍‌ରେ ବନାମୁ, ସେଟା ମାନେ ଖରାପ୍ ଲାଗ୍ବା, ଦେଖବାକେ ଭଲ୍ ନାଇଁ ଲାଗେ। ଆରେ ସବୁ ଜିନିଷ୍ ହାତ୍‌ରେ ବନାବାର୍ ଲାଗି ଭଗବାନ୍ ଦୁଇଟା ହାତ୍ ଦେଇଛେ, ଜାନିଛ କିନି? ତ ସେଥିର୍ ଲାଗି କିନି ହାତେ ହିଁ ବନାବାର୍ କଥା, ହାତେ ହିଁ ଖାଇବାର୍ କଥା। ହାତ୍ ତ ହେଥିର୍ ଲାଗି ହିଁ ଅଛେ। ଆମେ ଗୋଡ଼େ ନା ଅଲଗା କାଣା କାମ୍ କରୁଛୁଁ କେଁ? ଗୋଡ଼ ଥି ଭଗବାନ୍ ଆମକେ ଚାଲବାର୍ ଲାଗି ଦେଇଛେ, ତ ହେଥିର୍ ଲାଗି ଆମେ ଚାଲୁଛୁଁ। ଆର୍ ହାତ୍‌ରେ ଆମେ ଖାଇବାର୍ ଲାଗି ଭଗବାନ୍ ଦେଇଛେ, ହେଥିର୍ ଲାଗି ଆମେ ଖାଉଛୁଁ। ତ ସେଥି କାଏଁ ଯେ ଲଜାବାର୍ ଅଛେ କହ, ଯେ ଚାମୁଚ୍ ଥି ଖାଇବ, କଟା ଥି ଖାଇବ? ମୁଇଁ କିନି ଯାହିଁ ଯାଏସି କିନି ପୁରା ହାତେ ହିଁ ହାପଲି ବସ୍ସି, ଜାନିଛ? ମତେ ଲାଜ ଲୁଜା ନାଇଁ ନା। ଭଗବାନ୍ ତ ହେଥିର୍ ଲାଗି ହିଁ ବନେଇଛେ ପୁରା ହାତ୍ ଆରୁ। ତ ମତେ ବି ଆଘ କିନି ଯେତେବେଲେ ମୁଇଁ ବାହାରକେ ବାହାରି ନାଇଁ ଥିଲି, ଲୋକର୍ ସାଙ୍ଗେ ମିଶି ନାଇଁ ଥିଲି, ଥିଙ୍କିଂ ନାଇଁ ଥିଲା, ମୁଇଁ କିଛି ଭାବୁ ବି ନାଇଁ ଥିଲି, ସେତେବେଲକେ କିନି ମୁଇଁ ହାତେ ନା ଖାଇଲେ ଲୋକର୍ ସାମ୍ନା ଥି ଲାଜ୍ ଲାଗ୍ସି ଗା, ଲୋକମାନେ କାଣା ଭାବୁଥିବେ ଗା, ଇ କିଛିଟା ନାଇଁ ଜାନେ, ମୁରୁଖଟା ବୋଲବେ, ଥାର୍ଡ କ୍ଲାସ୍ ଲୋକ୍ ବୋଲବେ, ଗରିବ୍ ଲୋକ୍ ବୋଲବେ। ତାପରେ କିନି ମତେ ଏବେ ଫିଲ୍ ହେସି ଯେ କିନି ଯେନ୍ ଜିନିଷ୍ଟା ଆମକେ ଯେତିଲେ ଭଗବାନ୍ ଦେଇଛେ, ସେ ଜିନିଷ୍ଟା ହିଁ କର। ତ ଇନ ଆମର୍ ଦେବ୍ ବାବୁର କିନି ଡାଢ଼ି ମେଛା ଯେନ୍ ବତରେ ବରବରେଇ ଯାଇଛେ ଯେ ରେ ବୁଆ ନାଇଁ କହନା। ମୁଇଁ ତ ସିଧା ହୁରି ପକେଇଛେଁ, ଯଦି କାଲ୍‌କେ ଯାଇକରି ନା କଟାକୁଟି କରବ ବେଲେ ବୋଲି, ଜାନିଛ? ତ ବସ୍ ସେଟା ଥିଲା କଥା। ବର୍ଷା ଛାଡ଼ଲା ଆର୍ ଇ ଦିନ୍ ଲାଗି କିନି ମୁଇଁ ବହୁତ ତରସିଛେଁ। କେଁ ଦିନ୍ ଜାନିଛ? ଯେନ୍ ବର୍ଷା ଦେଲା ପରେ ଯେନ୍ ନାଇକେଁ ଇ ସୁହାନା ସୁହାନା ଭ୍ୟୁ, ସାୟଦ୍ ଦେଖିକରି 12 ବର୍ଷ ହେଇଗଲା। ତ ଇ ଦିନ୍‌କେ ବହୁତ ତରସିଛେଁ। ସପନ୍ କିନି ଲୋକ୍ ଦେଖସନ୍, ସମସ୍ତେ ଦେଖସନ୍, ଲେକିନ୍ ଶୁଇକରି ତ ସଭେ ହିଁ ଦେଖସନ୍। ଖୁଲା ଆଁଖିରେ ସପନ୍ ଦେଖଲାଟା ହିଁ ସତ୍ ହେସି। ଆର୍ ବହୁତ ବଡ଼୍ ଘର୍ ନାଇଁ ହଉ ପଛେ, ବାକି ଏତେ ଛୋଟିଆ ଘର୍ ହଉ ପଛେ, ବାକି ନିଜର୍ ମେହନତ୍‌ରେ କିଛି ତ ବନେଇ ପାରୁଛୁଁ। ତ ଆମର୍ ପାଖେ କିନି ବାପା ମାର ସପୋର୍ଟ ନାଇଁ କି ଶାଶ୍ ଶଶୁରର୍ ମହଲ୍ ଘର୍ ନାଇଁ କି ଗଦା ଗଦା ପ୍ରପର୍ଟି ନାଇଁ। ଖାଲି ଏତ୍କି ଯେ କିନି ଆମେ ଆମର୍ ନିଜର୍ ପରିଶ୍ରମ କରୁଛୁଁ, ନିଜର୍ ପରିଶ୍ରମରେ ସବୁ ଜିନିଷ୍ଟା କରୁଛୁଁ। ଆର୍ ସେଥିର୍ ଲାଗି କିନି ମୁନୁଷ୍ ମାନଙ୍କର୍ ପକେଟ୍ରୁ ପଏସା ଚୁରାବାର୍ ବହୁତ୍ ଜରୁରୀ ଅଛି। ତମେ ଯଦି ମୁନୁଷ୍ ମାନଙ୍କର୍ ପକେଟ୍ରୁ ପଏସା ନାଇଁ ଚୁରାବ ବେଲେ କିନି ତମକେ କେବେ ବି ଲକ୍ଷ୍ମୀ ଧରା ନାଇଁ ଦିଏ। କେନ୍ଥିର୍ ଲାଗି କହ ତ? ପକେଟ୍ରୁ ଯଦି ତମେ ପଏସା ଚୁରାବ, ତମର୍ ମୁନୁଷ୍ର କିନି ହେତେ ବରକତ୍ ହେବା। ମୁଇଁ ଗୁଟେ ରିଲ୍ସରେ ଦେଖିଥିନି। ତ ତମେ ଯେତେ ପଏସା ଚୁରାବ, ଯେତେ ତମେ ଖର୍ଚ୍ଚା କରବ କିନି, ହେତେ ପରେ କିନି ମୁନୁଷ୍ ମାନଙ୍କର୍ କମେଇ ବଢ଼୍ସି। ସତ୍ କଥା। ବାକି ଇଟା ମୋର୍ ବି ଅନୁଭବ କହୁଛେ, ମୁଇଁ ବି ସେ ଜିନିଷ୍ଟା କରିଛେଁ। ତ ବୁହେନ୍ ମାନେ ନିଜର୍ ବରର୍ ପକେଟ୍ରୁ ପଏସା ଚୁରାବାର୍ଥି ଲଜାବାର୍ ନାଇଁ ନା। ତମକେ କେନ୍ ଚୋର୍ ବୋଲି କରି ନାଇଁ କହିପାରେ। ତମେ ଯେତେ ଖର୍ଚ୍ଚା କରବ, ଲକ୍ଷ୍ମୀ ତମର୍ ଘରକେ ହେତେ ଆସ୍ବେ। ଆର୍ କେନ୍ ଜିନିଷ୍ଟେ ବତଉଛେଁ। ଦେଖବାର୍ ଆଗରୁ ଦିଲ୍ ଥାମ୍ କେ ବେଠୋ। ମୁଇଁ ଆନିଛେଁ ଇନ ଗୁଲାବ୍ ଜାମ୍, ଗୁଲାବ୍ ଜାମ୍ ନାଇଁ ସେ ଗୁଲି ଜାମ୍, ଯେନ କି ଚାଟ୍ ମସଲା, ନୁନ୍, ମିର୍ଚା ଦେଇକରି ଖାଏମା। ପୁରା ଥଣ୍ଡା ଥଣ୍ଡା ହେଇଗଲା, ବହୁତ ଗରମ ଦଉଛେ ଆକ୍ଚୁଆଲି। ଥଣ୍ଡା ଥଣ୍ଡା ପାଗରେ ଗୁଲି ଜାମ୍ ଏନ୍ଜୟ କର୍ମା। ଆଉ ଯୋଉ କଲା କଲାଟା ଭଲ୍ ଲାଗୁଛେ, ଟିକେ ଖଇରା ଖଇରାଟା, ଏଇଟା ଟିକେ କଷା ଲାଗୁଛେ। ବାକି ଯାହା ମିଲୁଛେ ଖୁସ୍ ରହ। ଆଉ ନିଜର ନିଜର ପତି ଦେବର ପକେଟ୍ରୁ ପଇସା ଚୁରାହ, ନିଜର ନିଜର ମୁନୁଷ୍କେ ମହାଜନ କରବାର ଅଛି ବେଲେ। ଇ ଜିନିଷଟା ମୁଇଁ କିନି ବହୁତ ଦିନୁ ଅନୁଭବ କରିଛେଁ, ଆଜ୍ କନଫର୍ମ ହେଇଛେଁ। ହେଥିର୍ ଲାଗି ଆପଣମାନଙ୍କୁ ବି ଶୁନଉଛେଁ। ସତ୍ କଥା, ବିଶ୍ୱାସ କରନ୍, ମଜାକ ନେସେ। ଆଉ ବହୁତ ସାରା ଜିନିଷ୍ ମୁଇଁ ଟ୍ରାଏ କରିଛେଁ। ଆରୁ ଦେବ୍ କିନି ଯେବେ ବି ମୋର୍ ସାଙ୍ଗେ ଝଗଡ଼ା କରସନ୍ କି ମତେ ଗୁଏଲ୍ ଦେବେ କି କିଛି ବି ଅନାପ ସନାପ କହେବେ, ତାକର୍ ଲକ୍ଷ୍ମୀ ନାଇଁ ଆସେ, ତାକର୍ ନିକେ ଧରା ହିଁ ନାଇଁ ଦେ। ଯେତେ କମାସନ୍ ବି ଧରା ନାଇଁ ଦେ, ମାନେ କାଙ୍ଗାଲ୍ ହେଇଯାଏସନ୍, ପୁରା ଦରିଦ୍ର ହେଇଯାଏସନ୍ ପୁରା। ମତେ ନିଜର୍ ନିଜର୍ ମାଏଝିକେ ଭାଇମାନେ, ମୋର୍ ବୋହୂ ମାନକେ ଗୁଏଲ୍ ନାଇଁ ଦେବ। ଆରୁ ଯେନ୍ ରିଲ୍ସ ମାନେ ଆଏସି, ଯାହାର ଓଠ୍ ଉପରେ ତିଲ୍ ଚିହ୍ନା ଥିସି ଲକି ଥିସନ୍, ଯାହାର ଗାଲେ ତିଲ୍ ଚିହ୍ନା ଥିସି ଲକି ଥିସନ୍, ଯାହାର ହାତେ ତିଲ୍ ଚିହ୍ନା ଥିସି ଲକି ଥିସନ୍। ସବୁଥି ତ ଲକି ଅଛେଁ ମୁଇଁ, ଗୋଡ଼େ ବି ଅଛେ ମୋର୍। ଖାଲି ମହାଜନ କେବେ ହେମି ଯେ କିଏ ଜାନେ। ହେଇଛେ ମୋ ବାକି ଟିକେ ଦରକାର। ଆରୁ ଯାହାର ଘରକେ ଯାଏସନ୍ କିନି, ଗୋଟେ ମୁଇଁ ଶୁନିଛେଁ ଯେ ଯାହାର ଘରେ ଜନମ୍ ହେସନ୍ କିନି, ତାର୍ ବାପା ବହୁତ ଲକି ଥିସି, ତାର୍ ବାପା ଲାଗି ବହୁତ ଲକି ଥିସି ସେ ଛୁଆ ବୋଲିକରି। ଇଟା ସତ୍ କଥା ଏ। ମୋର୍ ବାପା ଲାଗି ମୁଇଁ ବହୁତ ଲକି ଥିଲି। ମୁଇଁ ହେଲା ପରେ ହିଁ ଆମର୍ ଘର୍ ବନା ହେଇଥିଲା, ମାନେ ମୋର୍ ବାପା ଘର୍ ଘର୍। ଇନ ବି କିନି ଆସ୍ଲା ପରେ ମୁଇଁ ବହୁତ ଲକି ଥିଲି ମୋର୍ ପତିଦେବ୍ ଲାଗି। କାଏଁଥିର୍ ଲାଗି ଆଗ ଦିନ୍କ 18 ଘଣ୍ଟା ଖଟୁଥିଲେ, ଏବେ 6 ଘଣ୍ଟା ଖଟି କରି ବି ସେନୁ ବହୁତ ବେଟର୍ ଜିନ୍ଦଗି ଆମେ ଜିଉଛୁଁ। ଆର୍ ବହୁତ ଭଲ୍ ଘରେ ରହୁଛୁଁ। ସେତେବେଲେ ବହୁତ ଗରିବ୍ ଥିଲେ, ଏବେ ବହୁତ ଭଲ୍ ଲାଇଫଷ୍ଟାଇଲ୍ ଆମେ ଜିଉଛୁଁ। ତ ମତେ ଲାଗ୍ସି ଇଟା ସତ୍ କଥା ଏ। ମୁଇଁ ଭାଗ୍ୟ ନେଇକରି ହିଁ ଜନମ୍ ହେଇଥିଲି। ବାକି ନୁନ୍ଟା ତ ସେ ମାତା ସୀତା ବି ଶୁନିଥିଲେ, ରାଧା ବି ଶୁନିଥିଲେ, ମୁଇଁ କେନେ କହ? ନିଏ। ତାର୍ପରେ କିନି ମୁଇଁ ଯାଇଥିଲି ମୋର୍ ଡେଢ଼ ଶଶୁର୍ ଘର୍ ବାଟେ, ଆରୁ ଦୁକାନ୍ ଯାଇଥିନି ବେଲ୍କେ ହେନ ଟିକେ ସମଲି, ତ ଦେଖିନି ଯେ କିନି ଇଟା ବିହା ଲାଗି ଏନ୍ତା ଇଟା ବନଉଥିଲେ। ତ ଆମେ କୁମ୍ହାର୍ ଲୋକ୍ ଜାନିଛନ୍, ତ ଆମର୍ ତ କାମ୍ ଏଖା ଇଟା। ତ ଇଟା କିନି ବନଉଥିଲେ, ଆରୁ କଲସ୍, ତାପରେ ଦୀପ ଇଟା ମାନେ ବନଉଥିଲେ। ତ ମୁଇଁ ଭାବଲି ଚାଲ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିନେସି। ଇ ଯେନ୍ ଚକର୍ ନାଇଁ କେଁ କହେସନ୍ ଯେ କିନି ଇଟା ପରେ ଭଗବାନ ବିଷ୍ଣୁର ସୁଦର୍ଶନ ଚକ୍ର, ଯେନ୍ଟା କି ଆମର୍ ପାଖେ ଅଛି, ଆର୍ ଭଗବାନ ଆମକେ ଇଟା ଦେଇଛନ୍ ବୋଲିକରି ମାନେ କହେସନ୍ ଏନ୍ତା ବୋଲେ। ତ ଲୋକ କଥା ହିସାବରେ ତ ସବୁ ଲୋକ୍ ଶୁନୁଛନ୍, ଆମେ ବି ଏଇଟା ଶୁନୁଛୁଁ। ତ ଇଟା ଦାଦା ବନଉଥିଲେ, ତ ଭାବଲି ଆପଣମାନଙ୍କ ସାଙ୍ଗେ ବି ଟିକେ ସେୟାର କରିନେସି। ଆଜିର ଛୋଟିଆ ଭ୍ଲଗ୍ଟେ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରି କରି ଜରୁର ଜଣାବେ। ଆର୍ ଜଣେ କିନି ମତେ କମେଣ୍ଟ କରିଥିଲେ, ରୁବି ଭ୍ଲଗ୍, ରୁବି ସାହୁ କଲାହାଣ୍ଡିରୁ ମତେ କମେଣ୍ଟ କରିଥିଲେ, ଦିଦି ମୋର୍ ନାଁ ଟିକେ ବି ନେଇଯିବ ବୋଲି। ତ ତାକର୍ ଆଇଡିକେ ବି ଯାଇକରି ଟିକେ ଟିକେ ଭିଡିଓକେ ଦେଖବ। ହେଲା, ରହୁଛେଁ।